ଝିଅ? ହଁ ରେ, ଇବା ତୁଇ ବଜାରନୁ ପଲେଇ ଆଇଲୁ ନ? ହଁ, ପଲେଇ ଆଇଲିନୁ ଗୋ। କାଁ କହବ ଗୋ, ଗୁହେର ରେଟ୍ ଥିଲା। ଗୁହେର ରେଟ୍ ଥିଲା? ଏଥିର୍ ଲାଗି ତୋର ଝୁଲା ଖାଲି ଖାଲି ଦିଶୁଛେ। କାଣା ଆନିଛୁ ଯେ? ଟମାଟର ଅଧା କେଜି ଆନଲି, ଆଉ ବନ୍ଧାକୋବିଟେ, ଆଉ ଆଲୁ ଟିକେ, ଆଉ ପିଆଜ ଟିକେ ଆନଲି, ଆଉ କାଣା ଆନମି? ଅଧା କେଜି ଟମାଟର ଆନିଛୁ? ଆଉ କାଁ କରବି ଗୋ ନାନୀ, 60 ଟଙ୍କା କେଜି ଅଛେ, ଜାନିଛ? 60 ଟଙ୍କା ଲେଖା କେଜି? ମୁଇଁ ଯାଉଛେ 3-4 କେଜି ଆନି ପକାବି ରେ ବୁଆ। ଏ ବୁଆ, ତମେ 3-4 କେଜି ଟମାଟର ଘିନବ? ଆଉ ନା ତ କାଣା? କାଣା କହେବି? ତୋର ଜିଜୁ? ହଁ? ବୁଆ, ତାର ମୁହୁଁ ଥି ଟମାଟର, ମାଛ ମାଂସ ଇଲାବା ତାର ମୁହେଁ କିଛି ଯିବାର ନି। ଓହୋ, ଯେ ନା ଗୋ, ଶୁନ ତ ଗୋ। ହଁ। ଆମର ଦିଅର ଲାଗି ଗୁଟେ ଟୁକେଲ ଟୁକଲା ଦେଖିଦେ ତ କିନି। ତୁମର ଦିଅର ଲାଗି? ହଁ ଗୋ। ଏ କେନ୍ତା ଟୁକେଲ ନିଆ ମିଲନ୍? ନି ମିଲବାର ପରେ। କେନ୍ତା ବି ମିଲବେ କନ? କାଁ କରବ, ବିଚରାର ଜିନ୍ଦଗି ଖରାପ ହେଇଛେ କି ନି? କେନ୍ତା ମିଲବେ ତୁମର ମାନେ କାଣା? ମୋର ଦିଅର ଏତେ ଭଲଟା ବୁଆ। ଓହୋ ହୋ ହୋ ହୋ, ପୁରା ଗୁରସ୍ ଥି ଧୁଇ କରି ବାହାରିଛେ କହୁଥିବୁ କି ନି ତୋର? ଶୁନ ତ। ହଁ। ଚଲ, ଭଲ୍ ଦିଖସି। ତାର ମୁଣ୍ଡର ବାଲ୍ ଦେଖିଛୁ? ଟୁକେଲ କେନ୍ତା ହେଲେ କେ ଦେବା କହ ତ? ହଁ, ଚଲ। ଟୁକେଲ ଦେଇ ବି ଦେତେ ତାକେ ହେଲା। ହଁ। ଏହା ସରକାରୀ ନୌକରି ଗୁଟେ ହେଲେ କରୁଥିତା। ନି? ତୋର ଦିଅର ତ ଯେନେ ଦେଖଲେ ତୋରାନେ କୁଚାନେ ଖାଲି ଗଞ୍ଜେଇ ପିଇବା କେନି। କିଏ ହେଲେ ଟୁକେଲ ଦେବା କହ? ବୁଆ ଗଞ୍ଜେଇ, ମୋର ଦିଅର ଗଞ୍ଜେଇ ଗୁଞ୍ଜା ଆଗ ପିଉଥିବା ଗୋ, ଇହାଦେ ନି ପିଇବା। ଓହୋ। ଇହାଦେ ଭଲଟା। ବଢ଼ିଆ, ବଢ଼ିଆ। କାଲ୍ ତ ମୁଇଁ ଦେଖିଛେ ରେ, ବଜାର ଡାହାଣ୍ ନେ କିନି। ହଁ। ତିନ୍ ଚାରିଟା ପିଲା ସାଙ୍ଗେ ବସିକରି ଯେନ୍ ସଟ୍ ଘିଚୁଥିଲା ଯେ ନି କହ। ବୁଆ, ତାର ଗାଲ୍ ଏନ୍ତା ହେଇଗଲାନ ଯେ, ଇ ପାରା କାଟି ଢୁକାବୁ ବୋଲେ, ଇ ପାରନୁ ପୁରା ବାହାରି, ପୁରା ସବ୍ ପୁରା ବାହାରି ଯିବା। ସେ କଥା ଛାଡ଼ ନ, ମୋର୍ ନୁ ତ ତୁମେ ହକାରେ ହଉଛ, ହେଥିର୍ ଲାଗି କହୁଛ। ତୋର ଦିଅରର ଯେନ୍ ବିହାର କଥା କହୁଛୁ, ହଁ। କେବେ କୁହାମ୍ ଦେଖିଛୁ, କୁହାମ୍? ହଁ, ଦେଖିଛେ। ହଁ, ହେତାନୁ ବି ବେଶୀ ଖରାପ ତୋର ଦିଅରର ମୁହୁଁ ଦିଖସି ରେ। ବୁଝିଲୁ? ବୁଆ, ଚଲ, ମୁହୁଁ ଉପରେ ମୁଇଁ ନି ବି ଯିବାର, ହେଲା। ଇଏ ବୁଆ, ତା ବୋଲି ନିଦାନେ ଛାକରି ଗୁଟେ ଥିସନ୍ କେରେ। ବୁଆ, ତାର ବାଲ୍ ଖୁଜି ଯିବାର ଲାଗି ଦୂରବୀନ ନେଇ କରି ଯିବାର ଲାଗି ପଡ଼ସି ରେ। ବୁଆ, ଚଲ, ବାଲ୍ ଆଉ ମୁହୁଁକେ ମୁଇଁ ନି ବି କହେବାର୍। କିଛି କାମ ତାହେଲେ ଗୁଟେ କରୁଥିତା। ଗଭର୍ନମେଣ୍ଟ ଚାକିରି କରତା କି ନି, ଦର ଦର ଟୁକେର ଲାଇନ୍ ଲମତେ, ବୁଝିଲୁ କି ନି? ବୁଆ, ଖାଲି ତୋର ଦିଅର କାଣା କଲା? ହେ ବଜାର ନାନେ ବସିଥିବା ତିନ୍ ଚାରିଟା ପିଲା ସାଙ୍ଗେ ଆଉ ଗଞ୍ଜେଇ ପିଉଥିବା। ଓହୋ, ତମକେ ତ ଖାଲି ମୋର୍ ଦିଅରଟା ଦିଶୁଛେ, ତୁମର ଘଇତାଟା ନି ଦିଶବାର ନେ? ମୋର୍ ଘଇତା କାଁ କଲା ରେ କେନ୍ତୁ? ତୁମର ଘଇତା କାଁ ନି କରି ଯେ କହ? ତୁମର ଘଇତା ଶୀତଲ ସୃଷ୍ଟି ଥି ଯାଇକରି ଟୁକେଲ ମାନର ସାଙ୍ଗେ ନାଚୁଥିଲା। ଭାଗ, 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 କାହିଁର କଥା ଲାଗୁଛୁ? ଏଖେନ୍ ତୋର ଦିଅରର କଥା କହିଦେଲି ବେଲେ ତୁଇ ମୋର୍ ଘଇତାର ଖୁନୁସ୍ ନି ବହରାବ କେ ଲଡ଼ବା ଲାଗି। ଶୁନ୍, କାଣା? ଏ ଶୀତଲ ଷଷ୍ଠୀ ଦେଖି ଯାଇଥିଲା କହୁଛୁ କି ନି? ହଁ। ହେଦିନେ ତାର୍ କେନ୍ ସାଙ୍ଗର ଆକ୍ସିଡେଣ୍ଟ ହେଇଯାଇଥିଲା ଯେ ଦେଖବା ଲାଗି ଯାଇଥିଲେ ତାକୁ। ହଁ, ହଁ, ଆକ୍ସିଡେଣ୍ଟ ହେଇଥିଲେ ଲୋକ୍ ହସ୍ପିଟାଲ ଥି ଥିସନ୍। ଆର୍ ଶୀତଲ ଷଷ୍ଠୀ ସାଙ୍ଗେ ଟୁକେଲ ସାଙ୍ଗେ ନାଚବାର ଥିଲେ ସମ୍ବଲପୁରା ଥିସନ୍, ବୁଝିଲ? ଟୁକେଲ ସାଙ୍ଗେ ନାଚୁଥିଲା? ଆଉ ନାଇଁ ତ କାଣା? ଶୁନ୍ ତ, ତୁଇ ତ ଘରେ ଥିଲୁ। ତୁଇ କେନୁ ଜାନଲୁ ମୋର୍ ଘଇତା କେନେ ଥିଲା ତା କହ ତ? ମୁଇଁ ନିଜେ କାଁ ହେଲା? ଆମର ସେମାନେ ତ ଯାଇଥିଲେ। ଓହୋ, ତୁଇ ପରା ତୋର ଘଇତାକେ ଶୀତଲ ଷଷ୍ଠୀ ନି ଯାଇ ଦଉଥିଲୁ ରେ? ନି ଯାଇ ଦଉଥିଲି ଗୋ। ହେଟା ଲାଗି ତାର୍ ଗୁଡ଼େ ମୁଇଁ ରସି ବି ବାନ୍ଧିଥିଲି। ଆର୍ ରସି ବାନ୍ଧିକରି ଜୁଗେଇ ବି ଥିଲି। ଲେକିନ୍ ଜୁଗେଇ ଜୁଗେଇ କରି ମୋର୍ ଆଁଖ୍ କେତେବେଲେ ଲାଗିଗଲା ଯେ ସେ ଉଡ଼ି ଭାଗଲା, ଜାନିଛୁ? ଆରେ ବେଡ଼ି, ଗୁଡ଼େ ରସିକେ ବାନ୍ଧବୁ ଯେ ହାତେ ହିଟେ କରି ନି ପଲେ କେଁ? ହାତେ ବାନ୍ଧସ ଯେ ହିଟେ ନି ପାରେ। ଇ ବା, ହଁ ଗୋ ନାନୀ, ତୁଇ ଠିକ୍ କହେଲୁ। ମତେ ପହଲା ଇଟା ବତା। ହଁ। କେନ୍ ଟୁକେଲ ସାଙ୍ଗେ ନାଚୁଥିଲା ତୋର ଜିଜୁ? ମୋର୍ ଜିଜୁ କେନ୍ ଟୁକେଲ ସାଙ୍ଗେ ଆଉ ନାଚବା? ପୁରା ସେ ଟୁକେଲ ନି ଆଇଛେ କେଁ କୋଲକାତା ନୁ, ବ୍ଲୁ ଶାଢ଼ୀ ବାଲି, ହେ ତାର୍ ସାଙ୍ଗେ ନାଚୁଥିଲା। ଗଲା, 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 ଏ ବ୍ଲୁ ଶାଢ଼ୀ ବାଲି ମୋର୍ ଘଇତାକେ ବି ରସେଇ ଦେଲା। ତାପରେ? ଯଦି ମୁଇଁ ଶୀତଲ ଷଷ୍ଠୀ ଥି ଯାଇଥିତି କି ନି, ଆମର୍ ଘଇତାକେ ତାର୍ ସାଙ୍ଗେ ଦେଖିଥିତି, ତାର୍ ବାଲ୍‌କେ ଘେସରାତେ ଲାନ୍ତି ଆମର୍ ଘରକେ, ଆର୍ ଆମର୍ ଘର୍ ସବୁ କାମ୍ ବୁତା କରାତି। କାମ୍ ବୁତା କରାତ ହେଲେ ମତେ ହେଲେ ଡାକିଥିତୁ, ମୁଇଁ ହେଲେ ହେଇଥିତି। କାଣା ଯେ ତୋର୍ ଘଇତା ବି ସେଟିଂ ହେଇଛେ କେଁ ତାନେ? କେ ଜାନିବ, ସେ ସିନା ତାକେ ଦେଖଲା, ହେଲେ ସେ ନି ନାଚିଥିବା ଭାଇ ମୋର୍ ଘଇତାଟା। ଜାନିଛେ, ଜାନିଛେ, ତୋର୍ ଘଇତାର୍ ଚଲନ୍ ବି ଭଲ୍ କେନୁ ଅଛେ କି ନି? ହଁ, ତୋତେ ତ ଖାଲି ମୋର୍ ଘଇତାଟା ଦିଖସି, ତୋର୍ ଘଇତା ଦେଖି ନି ପାରବାର୍। କହ, କହ, ମୋର୍ ଘଇତା ଯେନ୍ତା ବି ଥାଉ, ମୋର୍ ଲାଗି ଦେବତା ଏ। ତୋର୍ ଘଇତାର୍ ଚଲନ୍ ଦେଖ, ଯେନ୍ତା ଘଇତାକେ ହେନ୍ତା ମାଇଝି। ଓହୋ, ତୁଇ ତ ଯେନ୍ତା ସତୀ ସାବିତ୍ରୀ ବୋଲେ ବହୁତ ଦୁଧ୍ ନୁ ଧୁଲା ଲାଗୁଥିବା ନେ, ବହୁତ ସୁନ୍ଦର ଅଛୁ ଭାବୁଥିବୁ ନେ। ଆଉ ନା ତ କାଣା? ଏଥିରେ ତତେ ଜଲସୁ ମନୁ ରେ। ହଁ, ଦୁସରା ଦିନ ଆଇବୁ, ତୋର୍ ଘରେ କୁନୁଆ ଆଇବ ବୋଲେ, "ଏ ମିନି, ଚିନି ଟିକେ ଦେ ରେ, ନୁନ୍ ଟିକେ ଦେ ରେ।" ହେତେବେଲେ ବତାମି, ନେବୁ ଚିନି ଆର୍ ଚା ପତି। ଓହୋ, ତ କଥାଟା ଇ ତ ଗାନି ପକାଲୁ ତ ତୁଇ। ବେଲେ ମୁଇଁ ବି କହି ଦଉଛେଁ ସୁନ୍ ରେ ମାଇଝି। କାଣା? ମୋର୍ ଘରକେ ଯଦି ତୁଇ ଆଇନ୍ଦା ରାହେର୍ ଦାଲ୍ ମାଗି ଆଇଛୁ, ବେଲେ ରାହେର୍ ଦାଲ୍ ତତେ ଫୁଟେଇ କରି ମୁଇଁ ଖାଇଦେମି, ବୁଝଲୁ କି ନି? ନି ମାଙ୍ଗରେ ତନୁ ରାହେର୍ ଦାଲ୍, ଆର୍ ତୁଇ ବି ନି ଆବୁ ମୋର୍ ଘରକେ। ଲେମ୍ବୁ ପାନି ଲାଗି ଟିକର୍ ଲାଗି ତରସି ଯିବୁ, ଜାନିଛୁ? ହଁ, ହଁ, କେ ତରସିବା ଯୋଜନା ପଡ଼ବା। ଆରେ ଯେନ୍ ରାହର ଦାଲ ଖାଇ ଖାଇ ଆମର୍ ଘରର୍ ଯେନ୍ ଧରିଛୁ ଯେ ତୋର୍ ଶରୀରକେ ଭାଲୁ ବାଗିର୍, ଦେଖବୁ କେନ୍ତା ଶୁଖି କରି ଡାଙ୍ଗ ହେଇଯିବୁ ଯେ। ଶୁନ୍ ତ। କାଣା? ହେନ୍ତେ ବି ଇଟା ସବୁ ଆମର୍ ଘରର୍ ତ କରତୁତ୍ ଏ। ତୁଇ ଯେତେବେଲେ ବିହା ହେଲୁ କେନ୍ତା ଥିଲୁ? ଇ ଦେ, ହଲେଇ ଦେଲେ ହଲି ଯାଉଥିଲୁ କାଜେ ପୁରା ସେରକେଟିଟେ ଥିଲୁ। ବୁଆ, ପବନ ଇ ଦୁଆ ହେଲେ ତୁଇ ହେଦୁ ଉଡ଼ି କରି ପଲଉଥିଲୁ। ଆହା, ତୁଇ ତ ଯେନ୍ତା କି କିଛି ନି ଜାନବାର୍। ଆର୍ ତୁଇ ମୋର୍ ଘରର୍ ଲେମ୍ବୁ ପାନି ପିଇ ପିଇ କରି ଏତେ ସୁନ୍ଦରୀଟେ ହେଇଛୁ, ଭୁଲି ଯାଉଛୁ? ତୁଇ ପହଲା ବିହା ହେଇକରି ବୋଲେ ଆଇଲୁ ବୋଲେ କେନ୍ତା ଦିଶୁଥିଲୁ? କଲା କାଠି ହେଇକରି ଥିଲୁ କାଏଁ ଯେ? ତୁଇ ତ ତାର୍ ଲେମ୍ବୁ ପିଇକିନି ଭିଟାମିନ୍ ଇ କ୍ୟାପସୁଲ ଭରି ଦେଇଛୁ, ଆମେ ଗୁରା ହେଇଯିମି। ଆଉ ନି ଦେଇଥାଇ ଭାଇ, ମୋର୍ ନିଜର ଗଛ ଆରା ନେ, ହେଥିର୍ ଲାଗି ଲେମ୍ବୁ ମାଗି ଆଏସୁ କାଏଁ ଯେ ମୋର୍ ଘରକେ। ହେତେ ପାଖକେ ନି ଆ, ତୋର୍ ମୁହୁଁ ଗନ୍ଧୁଛେ ରେ ମାଇଜି, ଭାଙ୍ଗ ଖାଇ ନା ତ। ହଁ, ମୁଇଁ ଭାଙ୍ଗ ଖାଇସି ଯେ କାଁ ହେଲା? ତୁଇ ଗୁଡ଼ାଖୁ ଖାଇସୁ ଯେ ନି ଜାନବାର୍ ଭାଇ ମୁଇଁ। ଓଇ, କେତେ ଜାନଲା, ମୁଇଁ ତ ଲୁକି ଲୁକି କରସି କେନ୍ତି। ରିଙ୍କି କହିଥିବା। ଓହୋ, ତୁଇ ବି ଜାନି ପକାଲୁ କି ମୁଇଁ ଗୁଡ଼ାଖୁ କରସି କେନ୍ତି? ହଁ ରେ, ମୁଇଁ କରସି ରେ। ତୁଇ ମୋର୍ କାଁ କରବୁ ରେ? ତୁଇ ମୋର୍ କାଁ କରବୁ ରେ? କିଛି ନି କରେ ରେ, କିଛି ନି କରେ। ତୁଇ ମୋର୍ ଘରକେ ନି ଆଇବୁ, ବୁଝଲୁ ତ? ଓହୋ, ତୋର୍ ଘରେ ମୋର୍ ଚାହନା ନି। ତୁଇ ଆମର୍ ଘରର୍ ଦ୍ୱାରେ ବି ଦେଖି ଯାଇଛୁ କି ନି? ଏନ୍ତା ଚଲବି ଯେ ତୋର୍ ମୁହୁଁ କେ ପୁରା ଲେପଚ ହେଇଯିବ।